ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଇଟା ଦେଖୁନ୍, 6:45 ହେଇଗଲାନ। ଆଉ ଇଟା ଇଶାର ଲାଗି ମୁଇଁ ତାର୍ ଟିଫିନ୍ ବନଉଥିଲି। ଆଉ ଇଟା ଆଜି ମୁଇଁ ଦେମି ତାକେ ସିମିଆ। ତ ସିମିଆକେ ଇଟା ପୁରା ପହଲା ଭାଜି ଦେଇଛେଁ। ଆଉ ଇଟା ସବୁ ପନିପରିବା ଯାହା ବି ଦେବାର୍ କଥା ସବୁ ଦେଇକରି ପାଏନ୍କେ ଇଟା ଫୁଟଉଛେଁ। ପାଏନ୍ ଫୁଟିଗଲାନ, ତାପରେ ହେରେ ସିମିଆକେ ଦେଇଦେମା। ଆଉ ତାପରେ ସିମିଆ ସିଝିବା। ବେଲେ ଏଥିରେ ମୁଇଁ ଇଟା ଆଲୁ, ଉଇଲ୍, ପାତଲଘଣ୍ଟା ବି ଫାଲେ ଦେଇ ଦେଇଛେଁ, ମଟର ଚନା ଦେଇ ଦେଇଛେଁ। ଗାଜର ମୁଇଁ ଦେଇନ, ଗାଜର ଦେଲେ ବାସ୍ନା ହେବା ବୋଲିକିରି। ଆଉ ସେମାନେ ଇଶା ସୁଝି ତାଲି ଯାଇଛନ୍, ତାକେ ଉଠାମି, ରେଡ଼ି ହେବା ଫେର୍ ସ୍କୁଲ ଯିବାର୍ ଲାଗି। ଆଉ ଏଥିରେ ନିକେ ଆମେ ସିମିଆ ଦେଇଦେଲିନ, ଏଥିରେ ଟିକେ ମ୍ୟାଗି ମସଲା କି ଟିକେ ଚିକେନ୍ ମସଲା ପକେଇଦେବେ, ସ୍ଲାଇଟ୍ ଟିକେ, ବେଲେ ନିକେ ପୁରାପୁରି ମସ୍ତ ଲାଗ୍ସି। ସକାଲୁ ସକାଲୁ ପାର୍କଟା ଦେଖୁନ୍ କେନ୍ତା ମସ୍ତ ହେଇଛେ। ମୁଇଁ ସକାଲୁ ଉଠିକରି ଫାଷ୍ଟ ଆଏସି ମୋର୍ ଗାର୍ଡେନକେ ଦେଖି, କେନ୍ ଫୁଲ୍ ଫୁଟିଛେ କି ନି, କେନ୍ତା ହେଇଛେ କାଣା, ଯେଆଡ଼େ ସବୁ ଚେକ୍ କରି ଆଏସି ସକାଲୁ ସକାଲୁ। ଆଉ ଇଟା ନିକେ ଏତେ ବେଷ୍ଟ ଫୁଲ୍ ଅଛେ, ଆଉ ପୁରାପୁରି ଏତେ କଲରଫୁଲ୍, ଆଉ କେତେ କେତେ ଫୁଟୁଛେ ଦେଖୁନ୍। ସବୁଥିରୁ ତ ବେଶୀ ପିଙ୍କ କଲର୍ ଫୁଟସି ଇଟା। ଆଉ ଏଟା ବି ମସ୍ତ ଲାଗୁଛେ। ଖରା ତ ଟୋଟାଲି ହେବାର୍ ନି ତାଲି। ଆଉ ଆଜି ଆମର୍ ରନ୍ଧା ବଢ଼ା ମାନେ କର୍ମୁ, କେତେ ଲୋକ୍ ଯିମୁ ଭୋଜି ଖାଇ। ବେଲେ ଆପଣମାନେ ଦେଖି ପାରୁଥିବେ, ଇ ସାମ୍ନା ଘର୍, ଆମର୍ ଯେନ୍ ସାମ୍ନା ଘର୍ ବନା ହେଇଛେ, ଘର୍ ପ୍ରତିଷ୍ଠା ଅଛେ ଆଜି। ଏସବୁ ଲିଚୁ ଲଗା ହେଇଥିଲା, ବନ୍ଦ କଲେନ ବୋଧେ ଇ ଘର୍। ମୁଇଁ ପୂଜା କରିକିରି ଆସ୍ଲା ଭିତରେ ଏଇଟା ଆସିକରି କ୍ରିମ୍ ନେଇଛେ, ଆର୍ କ୍ରିମ୍କେ ମହାରାନୀ ହାତେ ଗୁଡ଼େ ସବୁଆଡ଼େ ରଖୁଛେ ବୋଲଛେ। ଆଉ ଏଇଟା ମାନେ ସବୁ କପଡ଼ା ଲତା ସବୁ ଗଦେଇଛେଁ, ଏଇଟା ଭରୁଛେଁ ସବୁ, ସାଇଜ୍ ସାଇଜ୍ କରି ଯେନ୍ ଜିନିଷ୍। ଇଟା ବି ଦେଖୁନ୍, ଏତ୍କି ଶାଢ଼ୀ। ଇଟା ଫେର୍ ଏଇଟା ଇ ଆମର ଯେନ୍ ବାଥରୁମ୍ କବୋର୍ଡ଼ରେ ଥିଲା ଏଇଟା ମାନେ, ତ ଏଇଟା ମାନେ ବି ସବୁ ଏଇଟା ସବୁ ଭରିଛେଁ। ଆଉ ଅଧା ତ ଆଜି କାଚିଛେଁ, ଆଜ୍ ସବୁ ଓଲ୍ ଓଲ୍ ଗନ୍ଧି ଯାଉଥିଲା, ବେଲେ ସବୁ ଏଇଟା କପଡ଼ା କାଚିଛେଁ। ବ୍ଲାଉଜ୍ ମାନେ ବି ପୁରା କେତେ କେତେ 20-30ଟା ବ୍ଲାଉଜ୍ ଖାଲି କାଚିଛେଁ। ଆଉ ଏଟା ସବୁ ଏଥିରେ ପ୍ୟାକ୍ କରିଦେମି, ଆଉ ଖଟ୍ ତଲେ ନେଇକରି ଭରିଦେମି, ବେଲେ ନିକେ ଜାଗା କମ୍ ହେବା। ନେଲେ କବୋର୍ଡ଼ ଥି ଭରିଦେଲେ ବି ଚଲବା। ବାକି ଏଇଟା ଦେଖୁନ୍, କେଡ଼େ କେଡ଼େ ବଡ଼ ବଡ଼ ବେଗ୍ ମାନେ, ଏଇଟା ଆକ୍ଚୁଆଲି କମ୍ବଲ ରଖବାର ବେଗ୍ ମାନେ। ଆଉ ମୁଇଁ ନି ଜାନିକରି ମଗେଇ ଦେଇଛେଁ ଭଲିଆଟା ନ। ଯେ କାଁ କରିବି, ସବୁ ଜିନିଷ୍ ଧରି ଯାଉଛେ, ଯେନ୍ ଜିନିଷ୍ ୟୁଜ୍ ନି ହେବା ସେଟା ସବୁ ଭରିଦେମି ଏଥି। ଆଜି ନିକେ ଘରେ କେହି ବି ନିନ, ନାନୀ ଘରେ ଯାଇଛନ୍ ଗାଁକେ। ଆଉ ଏଇଟା ମୁଇଁ ରନ୍ଧା ବଢ଼ା କରୁଛେଁ, ଅଧା ଯିମୁ ଖାଇ, ଅଧା ଘରେ ଖାଇବେ। ଏଇଟା ବାଇଗନ୍ ଭର୍ତ୍ତା, ଦାଏଲ୍ ହେଇଗଲାନ, ଖଟା ବନାଲିନ, ଏଇଟା ବାଇଗନ୍ ଭର୍ତ୍ତା କରୁଛେଁ, ଆଉ ଚିପ୍ସ ଟିକେ କରିଦେମି। ଆଉ ବାପା ମା ନି ଯାନ୍ ବୋଧେ, ତାପରେ ଇଶା ତ 2-2:30 ବଜେ ଆଏବା, ସେ ବି ନି ଯାଏ। ଆଉ ଇମାନେ ବି ନି ଯାନ୍ କେନ୍କେ ବି, ସାମ୍ନାରେ ଭୁଜି ହେଲେ ବି କେନ୍କେ ଖାଇ ଯାନ୍ନି, ବେଲେ ଘରେ ଏକା ଖାଇବେ। ତ ଇଆଡ଼େ ଏଇଟା ଭାତ୍ ବସେଇଛେଁ, ଆଉ ଇ ତିନ୍ ଚାର୍ ଲୋକର୍ ଲାଗି। ଆଉ ମୁଇଁ, ନାନୀ ଆଉ ଦାଦା କରି ଯିମୁ ବୋଧେ। ଆଉ ସେ ନାନୀ ଘରେ ଆସ୍ଲେ କିରି ଚିନ୍ତା କର୍ମୁ କିଏ କିଏ ଯିମୁ, କାଣା କର୍ମୁ ଯେ। ଆଉ ଇଟା ଏକ୍ଲା ନିକେ ଇନେ ମା ସାଙ୍ଗେ ଇନେ ଅଛେ ବାହାରେ, ଉତ୍ପାତ୍ ହଉଛେ। ଏ ବୁଆ। ତାର ଏ ଫୁସା ଧୁଇ ଧୁଆ ଏଇଟା। ଓର ଆୟୁଷରଟାକେ? ଓଏ। ମର୍ସି। ଆଇଲେ ଆସୁନ୍ ର, ମାର୍ ଖାଇବୁ ର। ଇଟା ନିକେ ଇହାଦେ ଇଟା ଫେର୍ ମାଂସ ଆନିଥିଲେ, ହେଟା ତଲେ ସବୁ ରନ୍ଧା ବଢ଼ା କଲି। ଇହାଦେ ଇଟା ପୁରା 1:30-2 ବାଜବା, ରେଡ଼ି ହେଲୁନ ଯିବାର୍ ଲାଗି ଭୁଜି ଖାଇ। ତ ଇଟା ଇଶା ଆଉ ତାର୍ ବାପା କରି ଖାଇବେ ଦୁଇ ଲୋକ, ଦୁଇ ବାପ୍ ଝି। ଆଉ ଇଟା ଦାଦା ଗୁଟେକେ ଏଟା ଭରି ଦଉଛେ ମାଂସ। ଏଟା ରାନ୍ଧବାର୍ ଭିଡ଼ିଓ ବି ଆନି ବନାଲିନ। ରିଶାକେ ଧରି ଧରି କରି ରାନ୍ଧବାର୍ଟା ପୁରା ସେ ଭିତରେ ପୁରା ଯେନ୍ କାରନାମା ମାନେ କରୁଥିଲା ଯେନ୍ କହୁନ ପୁରା। ବେଲେ ହେଥିର୍ ଲାଗି ରନ୍ଧା ବଢ଼ା ସାରିଲିନ। ଆଉ ଏଟା ଭରି ଦଉଛେ ମାଂସ। ତାପରେ ରେଡ଼ି ରୁଡ଼ା ହେଇକରି ଭୁଜି ଖାଇଯିମୁ ଆମେ। ତ ଏଟା ସଲିଲ ଦାଦାର୍ ଲାଗି ଭରି ଦଉଛେ। ଯିମା। ବାପା ନିକେ, ବାପା ନିକେ ଦେମି। ନାନୀ ବି ତାଙ୍କର ଆଣ୍ଠୁ ଲାଗି ସାମାନ ପତ୍ର ରଖବା ଦେବି। ଆଇଲେ ନ ଆଇସ୍ କର। ଆଇଲେନୁ? ହଁ, ବୁଲେଟ୍ ଆବାଜ ହଉଛେ। ଇଆଡ଼େ ଡାକିଦେଲେ ହେବା। ଫୋନ୍ କରିକି ଆବ। ଆଣ୍ଟିକେ ଫୋନ୍ କରୁଛି, ଆଣ୍ଟି ଫୋନ୍ ଉଠାବାର ବୋଲି ସେ। ଭାତ ଡାଲି ଖାଇବ କି? ପେଲେ କହୁଛି। ପଚାର ଦେଖୁଥିବା ଦେଖ, କିଏ ଅଛି କି ନି। ପେଲେ ଖା, ପେଲେ ଖା। ଏଇଟା ମୁଇଁ ଆସିଗଲିନ, ଆଉ ତାଙ୍କୁ ହେଟା ଖାଇବାକେ, ବେଲେ ବାହାରେ ଖାଉଛନ୍ ହେଟା, ବେଲେ ନାନୀ ଘରେ ସେନେ ଅଛନ୍ ତାଲି, ଆଉ ନିକେ ମୁଇଁ ଏଇଟା ଖାଇବାକେ ଦେବାର୍ ଲାଗି ଏକା ପଲେଇ ଆଇଲି। ଇଶା ବି ଆସିଥିଲାନ, ଆସୁନ୍ ଆସୁନ୍ 2:45 ହେଇଥିଲାନ, ବେଲେ ଏଇଟା ତାଙ୍କର୍ ଲାଗି ବାଢ଼ି ଦେଲି, ହେଟା ଖାଉଛନ୍ ବାହାରେ। ଆଉ ଇଶା ଗାଧୁଛେ, ତାର ଇଶା ଆମର ବାର୍ଥଡେ ଅଛେ ବୋଲିକିରି ତେଲ୍ ମାଖି ଦେଇଥିଲା ଯେ ନିକେ 3 ବାଜିଲାନ, ତଥାପି ମୁଡ୍ ଛିଡ଼େଇକରି ଗାଧମି ବୋଲୁଛେ ହେଟା, ମୁଇଁ ହେଟା ମନା କରୁଥିଲି। ଆଉ ଇହାଦେ ଦେଖୁନ୍, ଏଇଟା 5 ପାଖାପାଖି ହେଇଗଲାନ, ମୁଇଁ ରିଲାଏନ୍ସ ଟିକେ ଯିବାର୍ ଲାଗି ଏଇଟା ବାହାରିଲିନ। ଆଉ କେତେ ଆଜି ମୁଇଁ କପଡ଼ା ଶୁଖେଇଛେ ଦେଖୁନ୍, କେତେ ବ୍ଲାଉଜ୍, କେତେ ଶାଢ଼ୀ। ଶାଢ଼ୀ ବ୍ଲାଉଜ୍ ମାନେ ଦେଖୁନ୍। ଏଟା ଫେର୍ ଅଧା ଅଛି। ଇଟା ନିକେ ଉପରର୍ ଫ୍ଲୋର୍‌ର ଜିନିଷ୍ ପତର୍ ଘିନି ସାଇଲିନ। ଆରୁ ନିକେ ଇଟା ଆଉ ଗୁଟେ ଫ୍ଲୋର୍ ଯେନ୍ କପଡ଼ା ମାନେ ସବୁ ନୂଆ କରି ଇଟା ଖୁଲା ହେଇଛେ, ତ ସେନ୍କେ ମୁଇଁ କେଭେ ନି ଯିବାର୍ ତାଲି। ଆଉ ଇଟା ମୁଇଁ ଚାଲି ଚାଲି ଆସିଛେଁ, ଆଉ ସବୁ ସାମାନ ପତର୍ ଘିନି ସାରମି ଆରୁ ତାଙ୍କୁ ଫୋନ୍ କରମି, ବେଲେ ନିକେ ସେ ହେଟା ଆସ୍ଲେ, ସାମାନ ନେଇକରି ପଲାବେ, ଚାଲି ଚାଲି ଯିମି, ନି ହେଲେ ସ୍କୁଟିରେ ପଲାମୁ। ବେଲେ ଏଇଟା ଦେଖୁନ୍, ଇଟା ଫେର୍ ଉପର୍ ଫ୍ଲୋର୍‌କେ ଆସ୍ଲି, ଯେନ୍ଟା କି ଇଟା ମାନେ ସବୁ ସୁଟକେସ୍ ମାନେ, ଡ୍ରେସ୍ ଫ୍ରେସ୍ ସବୁ ଯେନ୍ ବିଗ୍ ବଜାର ଭଲିଆ ସବୁ ଜିନିଷ୍ ଏଇଟା ମିଲୁଛେ। ବାକି ଅନଲାଇନ୍‌ରୁ ତ ଏଇନେ ବେଶୀ ରେଟ୍ ଅଛେ ଭଲିଆ ଲାଗୁଛେ। କିଏ ଜାନେ ବ, ଏଇଟା ତ ଆଉ ହେତ୍କି ଭଲ୍ ସାମାନ ବି ନିନ। ତ ଏଇଟା ଦେଖୁଥିଲି ଏଇଟା, ଆଉ ଇନେ ଗୁଟେ ମୋର୍ କ୍ୟୁଟ୍‌ଟେ ସବସ୍କ୍ରାଇବର୍ ବି ମତେ ହେଟା ଭେଟ୍‌ଲେ, ଆଉ ସେମାନେ ତଲ୍‌କେ ଉତରିକି ପଲଉଥିଲେ ନ, ବୋଲେ ପଲେଇଥିଲେ ନ, ତାପରେ ଫେର୍ ଘେ ଚିହ୍ନଲେ ଆର୍ ଉପରକେ ହେଟା ଭେଟି ଆସ୍ଲେ। ବହୁତ ଖୁସ୍ ଲାଗଲା ଆପଣଙ୍କୁ ଭେଟି କରି। ଆଉ ତାକର୍ ଛୋଟ୍‌ଟେ କ୍ୟୁଟ୍‌ଟେ ଝିଅଟେ ବି, ଆଉ ସେ ମତେ ଚିହ୍ନି ପାରଲା ଇଏ, ଆଉ ହେଟା ଫେର୍ ଘେ ମତେ ହେଟା ଦେଖବାର୍ ଲାଗି ଆସ୍ଲା। ତ thank you ବେଟା। ତ ଦେଖୁନ୍, ଆଉ ଏଇଟା ସବୁ ବୁଲାବୁଲି କରୁଛୁ, ଆଉ ନିକେ, ତାପରେ ଇହାଦେ ଫେର୍ ଘେ ମୁଇଁ ଘରକେ ଗଲେ, ତାପରେ ଇଶା ଯିବା, ଆଉ ଇଶା ରଖିଛେ ରିଶାକେ। ସାଙ୍ଗର ବାର୍ଥଡେ ଅଛେ, ବେଲେ ହେଟା ଯିବା କି ନି, ବେଲେ ନି ଯାଇ ଟିଉସନ୍, ବେଲେ ଜୁଗିଛେ, ମୁଇଁ ଯାଏସିଁ ବୋଇଲି, ଚାଲି ଚାଲି ଆସିଛେଁ, ଫେର୍ ତାଙ୍କୁ ଫୋନ୍ କରମି, ଆଉ ହେଟା ଫେର୍ ସାମାନ ନେଇଯିବେ, ଫେର୍ ଚାଲି ଚାଲି ଯିମି, ବେଲେ ଚଲା ବି ହେଇଯିବା। ଇଟା ଦେଖୁନ୍, ଇଟା ଘରକେ ଆସ୍ଲିନ, ଆଉ ହଜବେଣ୍ଡ ଯାଇଥିଲେ ନେଇ, ଆଉ ଏତ୍କି ସାମାନ ବୋହିକି ନେଲେ କେନ୍ତା, ଗଲା ବେଲେ ଚାଲି ଚାଲି ଗଲି, ଆସ୍ଲା ବେଲେ ଏଇଟା ସବୁ ସାମାନ ପତର ସବୁ ଇଟା ଆନିକରି ଆସିଛେ, ରଖାରଖି କରୁଛେଁ ଏଇଟା। ବେଲେ ଆମର୍ ତ ରାସନ ସାମାନ ଅନା ହେସି, ତଲେ ରନ୍ଧା ବଢ଼ା, ଏଇଟା ଯେନ୍ ଆମର୍ ଉପରର୍ ଲାଗି, ଯେନ୍ଟା କି ଇଶା ଖାନା ମାନେ ବନାସି କି ମୁଇଁ ଯେନ୍ଟା ବନାସି। ଏଇଟା ଦେଖ, ଚାଉଲ୍। ଆଉ ଏଇଟା କାଣା କା ବାସୁମତୀ ଚାଉଲ୍ ଇଣ୍ଡିଆ ଗେଟ୍‌ର। ବେଲେ ଆମର୍ ମହାରାଣୀ, ଆମର୍ ଇଶା ସାଧା ଚାଉଲ୍ ଆର୍ ନି ରୁଚବାର୍ ନ, ବେଲେ ଇ ଚାଉଲ୍ ରାନ୍ଧିକରି ଭାତ୍ ଖାଉଛି। ଆଉ ଏଇଟା ପାସ୍ତା, ହ୍ୱାଇଟ୍ ସେମୋଲିନା ପାସ୍ତା, ଅଟାରଟା। ଆଉ ଏଇଟା ମସଲା ମସଲି, ଆଉ ଏଇଟା ବେଶୀ କରି ଏଇଟା ଦରକାର ବେଲେ ଭୀମ୍ ବାର୍ ସାବୁନ, ଭୀମ୍ ବାର୍ ସାବୁନ, ଆଉ ଏଇଟା ବିସ୍କୁଟ, ଦହି, ଗୁରସ୍, ଏଇଟା ମାନେ ଆନିଛେଁ। ଆଉ ଏତେ ତ ସାମାନ। ହଁ, ଆଉ ଗୁଟେ ଜିନିଷ୍ ଥିବା, କପ୍ ପ୍ଲେଟ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୁଟେ 99। ଆମର ତ ଉପରେ ଦରକାର ନି ପଡ଼େ, ବାକି ତଲେ ନିକେ ବହୁତ କପ୍ ଭାଙ୍ଗସି, ଡେଲି ୟୁଜ୍ କରାହେସି କି ନି, ବେଲେ ନିକେ, ଯେନ୍ଟା ବି ମୀନା ବଜାର ହଉ କି ଲୋକ ଉତ୍ସବ ଯେନ୍ ଟାଇମ୍ରେ ହେଟା, ହେ ଟାଇମ୍ରେ ଘିନ୍ଥିସି। ତ ଏଇଟା ଭଲ୍ ଲାଗଲା, ବେଲେ ନିକେ ଏଇଟା ଆନି ପକାଲି। ଆଉ ରିସା ତଲେ ଅଛେ, ଇସା ତାର୍ ସାଙ୍ଗର ବାର୍ଥଡେ ଅଛେ ଯେ ନିକେ ପୁରା ରେଡ଼ି ହେଲାନ, ରେଡ଼ି ହଉଛେ, ଭିତରେ ଯିବା। ତ ମୁଇଁ ଚେଞ୍ଜ ଟିକେ କରିଦେସି, ଭଲ୍ ଲାଗ୍ବା, ସାମାନ ପତର ଟିକେ ରଖିଦେସି। ଆଉ ଏଇଟା ବାର୍ଥଡେ ଘର୍ ଯିବାର୍ ଲାଗି ରେଡ଼ି ହେଇଛେ, କେନ୍ତା ଡ୍ରେସ୍ଟେ ପିନ୍ଧିଛେ ଦେଖ। ଲୋକ୍ ସଲୱାର ପିନ୍ଧସନ୍ କି କାଁ ଭଲ୍। ଆଉ ଏଇଟା ମାନେ ଭଗବାନ, ମୁଇଁ ତ ଏଇଟା ଶାଢ଼ୀ ଜନ୍ତି ଜନ୍ତି ପୁରା ପାଗଲ ହେଇଗଲିନ। ଏଇଟା ସବୁ ଭରିକି ରଖିଦେଲିନ। ଫେର୍ ରିସା ନିକେ ଦୁଇପହରେ ସବୁ କାଢ଼ି ଦେଇଛେ। ତ ଏଇଟା ମୁଇଁ ଇହାଦେ ଫେର୍ ଜନ୍ତିମି ଆଉ ଯାଉଛେ କେନ ଗୋଟେ ଭରମି। ଆଉ ବେଗ୍ ମାନେ ସବୁ ଏଇଟା ଖାଲି କରିଥିଲି, ଯାହା ଯାହା ଶାଢ଼ୀ ଥିଲା କିନି ସବୁ ଖାଲି କରିଥିଲି। ଇନେ ବି ହେଟା ଅଧା ଶାଢ଼ୀ ଅଛେ ଦେଖୁନ୍, ଶାଢ଼ୀ, ଶାଢ଼ୀ, ଆଉ ଇ ତଲେ ବି ଅଧା ଶାଢ଼ୀ ଅଛି, ଯେନ୍ଟା କି ସେ ସିଫନ୍ ଶାଢ଼ୀ ମାନେ, ଯେନ୍ଟା ଶସ୍ତା ଶାଢ଼ୀ ମାନେ, ଡେଲି ୟୁଜ୍ ମାନେ ଇ ଭିତରେ ଅଛି। ଆଉ ଏଇଟା ମାନେ ଇ ଶାଢ଼ୀ ମାନେ ସବୁ ଭଲ୍ ଶାଢ଼ୀ ମାନେ ଏଇଟା। ଆଉ ଏଇଟା ମାନେ ବି ରଖିଦଉଛେ, ଯେନ୍ଟା ନି ପିନ୍ଧବାର୍ ରଖିଦେସି।